ଦେଖୁନ୍, ନାନୀଙ୍କର୍ ନେ ଆପଣମାନେ ପୁରାପୁରି କ୍ୱାଲିଟି ଶାଢ଼ୀ ମାନେ ପାଇଯିବେ। ଦେଖୁନ୍ କଲେକ୍ସନ ମାନେ, ଇହାଦେ ତ ସାବିତ୍ରୀ ବ୍ରତ ମାନେ ଆଇଲାନ, ଆଉ ସମସ୍ତେ ଇଟା ଘିନବା ଷ୍ଟାର୍ଟ ବି କରିଦେଲେନ। ଆର୍ ଆପଣମାନେ ଇନୁ ପୁରାପୁରି ବୁନକର ଦାମରୁ ପାଇବେ। ନାନୀ, ସତେ ମୁଇଁ ଯାହା ଶୁନିଛେଁ, ଆପଣ ମାନେ ବୁନକର ରଖିଛନ୍? ହଁ, ବୁନକର। ବୁନେଇ ବୁଲୁଛନ୍? ହଁ, ବୁନେଇ କରସି। ଆଚ୍ଛା, ଆଚ୍ଛା। ଆରେ ୱାହ, ଇ କଲେକ୍ସନ ତ ମୋର୍ ଭିଡିଓ ବନାଲା ଦିନୁ ଇଟା ପହେଲା ଦେଖୁଛେଁ, ଇନ୍ତା କଲେକ୍ସନ ତ ମୁଇଁ କାହିଁ ଦେଖି ନାଇଁ ଥାଇ। ଦେଖୁନ୍, ଇ ଶାଢ଼ୀ ବି ଦେଖୁନ୍, ପୁରାପୁରି ଜବରଦସ୍ତ ଲାଗୁଛେ। ଆମେ ରାମା ଗ୍ରୀନ ଲାଗି ବହୁତ ଡିମାଣ୍ଡ ହଉଛେ, ରାମା ଗ୍ରୀନ କଲେକ୍ସନ ହେ ନା? ଅଛି। ଅଛେ? ଆଚ୍ଛା, ଦେଖେଇଦେବେ ଆମକୁ ରାମା ଗ୍ରୀନ କଲେକ୍ସନ। ଏଟାରେ ବ୍ଲାଉଜ ପିସ୍‌ରେ ୱାର୍କ ଅଛି। ଆଚ୍ଛା, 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 ବ୍ଲାଉଜ ପିସ୍‌ରେ ୱାର୍କ। ଆଦେ ଦେଖୁନ୍, ତ ଆପଣମାନେ ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ମାଗୁଥିଲେ, ଦେଖୁନ୍। ୱାର୍କ ବାଲା ଶାଢ଼ୀ ବି ଆସବା। ଆସବା? ବହୁତ ଡିମାଣ୍ଡ କରୁଥିଲେ। ଆଉ ବହୁତ ଅଛି, ଆଜି ତ ଦେଖେଇ ନାଇଁ ପାରୁଛୁ। ଅଲଗା ଦିନ। ଚଲୋ ଫିର୍ ଠିକ୍। ଦେଖୁନ୍, ଆପଣମାନେ ଡିମାଣ୍ଡ କରୁଥିଲେ ରାମା ଗ୍ରୀନ କଲେକ୍ସନ, ରାମା ଗ୍ରୀନ କଲେକ୍ସନ। ଦେଖୁନ୍, ରାମା ଗ୍ରୀନ କଲେକ୍ସନ ବି ନାନୀଙ୍କର ନେ ଆଭେଲେବଲ ଅଛେ। ଆରେ ବାହ, ଇଟା ବି ନିଜର, ହଁ। ଇଟା ବି ନିଜର ପ୍ରଡକ୍ସନ ହେ? ହଁ, ସିଲେଇ କରବାର ଲାଗି ଅଛି। ଆଚ୍ଛା, ଆଚ୍ଛା। କେନ୍ତା କେନ୍ତା ପ୍ୟାଟର୍ନ ମାନେ ଅଛେ ଦେଖାବେ ତ? ସବୁ ଭେରାଇଟିର ଅଛି, ସବୁ ସାଇଜର ଅଛି। କେତେରୁ କେତେ ଭିତରେ ଆଇବା ଇ ସବୁ? ଏଟା ସବୁ 500-700ରୁ ଅଛେ, ନେଇକିରି 1500, 1700, 1800। ଆରେ ବାପରେ, ସବୁ ହାତବୁନି କପଡ଼ା ରହେ? ହଁ, ହଁ। ତ ୟୁଟ୍ୟୁବର ମୋର୍ ସବୁ ନାନୀ, ମହେନ, ମା, ମଉସୀ, ବାଇକୁ ମୋର୍ ଜୁହାର। ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲେ ଥିବେ। ଆଜି ମୁଇଁ ଆସିଛେ ସମ୍ବଲପୁର, ଆଉ ଆଜି ଭିଡିଓରେ ଏକ୍ସପ୍ଲୋର ହେବା ସମ୍ବଲପୁରୀ ଶାଢ଼ୀର ଗୁଟେ ନୂଆ ବେପାରୀ। ଆଜ୍ଞା ବି କହିଲେ ଚଲବା, ନାନୀ କହିଲେ ବି ଚଲବା। ଆଉ ଟିକେ ମାଫ କରବେ, ଆଜି ମୁଇଁ ଟିକେ ବାଟ ଘାଟ ଦେଖେଇ ନାଇଁ ପାରଲି, ଇଥି ଲାଗି ମାନେ ଖରା ବହୁତ ହଉଛେ। ଆପଣମାନେ ଡିମାଣ୍ଡ କରବେ ତ ନେକ୍ସଟ ଭିଡିଓ ପୁରା ବାଟ ଘାଟ ସବୁ କିଛି ଦେଖା ହେବା। ତ ଚାଲୁନ୍, ଭେଟଘାଟ ହେମା, ପରିଚୟ ହେମା, ଆଉ ଆଜିର କଲେକ୍ସନ ମାନେ ଦେଖମା। ନାନୀ, ଜୁହାର। ସବୁଠାନୁ ପହେଲା ନାନୀକୁ ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ଆଚ୍ଛା ନାନୀ, ସବୁଠାନୁ ପହେଲା ନିଜର ପରିଚୟ ଦେଇଦେବେ ଆମର ଅଡିଏନ୍ସକୁ, ନାଁ, ଗାଁ, ମୋବାଇଲ ନମ୍ବର, ଆଡ୍ରେସ, ସବୁ କିଛି, ଯେନ୍ତା ଆମର ଅଡିଏନ୍ସ ଆପଣଙ୍କ ସାଙ୍ଗେ ଡାଇରେକ୍ଟ ଜୁଡ଼ି ପାରବେ। ମୋର୍ ନାଁ ହଉଛେ ମଧୁତମା ମେହେର। ଆଜ୍ଞା। ସମ୍ବଲପୁର, ବ୍ୟାଙ୍କ କଲୋନୀ, କୁରେତୁଲା। ଆଚ୍ଛା, ଆଚ୍ଛା। ଏଟା ପହେଲା 38 ସାଇଜ। ଦେଖୁନ୍, ପହେଲା 38 ସାଇଜ। ନାନୀ, ଏଟା ୱାନ୍ ସାଇଡ୍ କି ବୋଥ୍ ସାଇଡ୍ ହେ? ଏଟା ୱାନ୍ ସାଇଡ୍। ୱାନ୍ ସାଇଡ୍ ହେ। ଆଉ ଦେଖୁନ୍, ଏଟା ପୁରାପୁରି ହାତ ବୁନା କପଡ଼ାରୁ ଏଟା ମାନେ ବନା ହେଇଛେ। ଏଟା କେତେ ରେଞ୍ଜ ରଖିଛନ୍? ଏଟା 1000 ଟଙ୍କା। 1000 ଟଙ୍କା। ଠିକ୍। ତ ଆମେ ଏନ୍ତି ସୁନ୍ଦର ସୁନ୍ଦର କଲେକ୍ସନ ମାନେ ଦେଖମା, ଦେଖୁନ୍। ଏଟା 38 ସାଇଜ ଦେଖା। 38। ଦେଖୁନ୍, ଆପଣମାନେ ନିଜର ଲାଗି ଘିନବାକେ ଚାହୁଁଛନ୍, କାହାକେ ଗିଫ୍ଟ ଦେବା ଲାଗି ଚାହୁଁଛନ୍, ଆସୁନ୍। ଏଟା 1050। 1050। ବଢ଼ିଆ। ଆଉ ନାନୀ, ଏଇ ଯେନ୍ ମାନେ ବେପାରୀ ମାନେ ଆଇବେ, ମାନେ ଘିନବାକେ ଚାହିଁବେ, ତାହାକୁ କେନ୍ତା ମିଲବା ରେଟ୍‌ରେ? ସେମାନେ ଯଦି ଜହ ନେବେ ବୋଲେ କିଛିଟା ଡିସକାଉଣ୍ଟ ହେବା ନାଇଁ? ତ ସେ ସବୁ ଜିନିଷ ଭିଡିଓରେ ଏକ୍ସପ୍ଲୋର କରା ନାଇଁ ହୁଏ, ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରବେ। ଆଚ୍ଛା। ଏଟା ବି 1050ରେ ଅଛି। ଆଚ୍ଛା, ଏଇଟା ଦେଖିଦେମା, ତାର ବ୍ୟାକ୍ ସାଇଡ୍ ଦେଖୁନ୍, ୱାନ୍ ସାଇଡ୍ ହେ। ଏଟା ୱାନ୍ ସାଇଡ୍‌ଟା। ଆଉ ଏଇଟା ଅସ୍ତର କାମ ହେଇଛେ? ହଁ, ଅସ୍ତର କାମ। ଦେଖିଦେମା ଟିକେ, ଅସ୍ତର କାମ ହେଇଛେ କି ନାଇଁ? ଆଉ ଦେଖୁନ୍, ଅସ୍ତର କପଡ଼ା ବି ଦିଆ ହେଇଛେ, 1050। 50। ଦେଖୁନ୍, ଏଇଟା ସବୁ ଆଜି ସାମ୍ପଲ ଆପଣମାନଙ୍କୁ ଦେଖା ହଉଛି। ଆଜିର ଭିଡିଓ ବହୁତ ଛୋଟ ହେବା। ଏଟା 800 ଟଙ୍କାରେ ମିଲବା। 800 ଟଙ୍କା। ଆଚ୍ଛା ନାନୀ, ଏଇଟା ଯେନ୍ ପୁରା ମାନେ କରି, ଏଇଟା ଘର ହେ କି ଦୁକାନ ହେ ଏଇଟା? ଘରେ। ଆର୍ ମାନେ ଆର୍ ଲୋକର ଆଇବାର ଯିବାର ଲାଗି ଟାଇମିଂ ଏନ୍ତା କିଛି ଫିକ୍ସ କରିଛନ୍? ନାଇଁ, ଟାଇମିଂ ନାଇଁ। ଯେତେବେଲେ ଆଇଲେ ବି ଚଲବା। ଚଲବା। ଠିକ୍। ଦେଖୁନ୍। ଏଇଟା ବି 800। ମାତ୍ର 800? ବହୁତ ବଢ଼ିଆ। 800 ଟଙ୍କା କଲେକ୍ସନ ଦେଖୁନ୍। ଆପଣମାନେ ଆସୁନ୍, ବିଜନେସ୍ କରବା ଲାଗି ଘିନବାକେ ଚାହୁଁଛନ୍ କି ନିଜର ଲାଗି ଘିନବାକେ ଚାହୁଁଛନ୍, ଆସୁନ୍ ଡାଇରେକ୍ଟ। ଏଇଟା 1050। 1050। ବହୁତ ବଢ଼ିଆ। ଆଉ ଦେଖୁନ୍, ଇ କଲେକ୍ସନ, ଏଇଟା କେତେ ବୋଲୁଛନ୍? ଏଇଟା ବି 1050। 1050। ଆଚ୍ଛା। 38 ସାଇଜ ଏଇଟା ସବୁ। ଆଚ୍ଛା। 38 ସାଇଜ। ଆର୍ ଯେନ୍ ମାନେ ଆଇବାକେ ଚାହୁଁଛନ୍, ସେମାନେ କେନ୍ତା ହିସାବେ ଆଇବେ? ଫୋନ ନମ୍ବର ଦିଆ ହେବା, ଶୋ କରାହେବା, ଫୋନ କରିକିରି। ଆଚ୍ଛା, ହେ ଫୋନ ନମ୍ବରରେ କଣ୍ଟାକ୍ଟ କରିକି ଆଇବେ ନାଇଁ? କଣ୍ଟାକ୍ଟ କରି। ଠିକ୍। ଦେଖୁନ୍, ତ ଆପଣମାନେ ଯେ ବି ଆସୁଛନ୍, ବାଟଘାଟର ଅସୁବିଧା ହେବା, ତ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ସେଥି ଆପଣମାନେ କଣ୍ଟାକ୍ଟ କରିକି ଡାଇରେକ୍ଟ ଆଇବେ। ଏଇଟା ବି 1050। 1050। ଦେଖୁନ୍। ଏଇଟା ବୋଥ୍ ସାଇଡ୍। ଏଇଟା ବୋଥ୍ ସାଇଡ୍ ହେ। ଏଇଟା ବୋଥ୍ ସାଇଡ୍। ଏଇଟା ଦେଖୁନ୍, ଦୁହି ଫାଲେ କାମ ହେଇଛେ। ଏଇଟା 1700 ପଡ଼ବା। 1700 ପଡ଼ବା। ଫାଇନାଲ ପ୍ରାଇସ୍ ହେ, କିଛି ଡିସକାଉଣ୍ଟ ହେବା? ଫାଇନାଲ। ଫାଇନାଲ ହେ ନାଇଁ? ଠିକ୍। ଦେଖୁନ୍, ଲେଟେଷ୍ଟ କଲେକ୍ସନ ସବୁ ଦେଖା ହଉଛେ। ଆଉ ଏଇଟା ସବୁ ନାନୀଙ୍କର ନିଜର ମାନେ ଷ୍ଟିଚିଂ କରାଲା କଲେକ୍ସନ ହେ, ଦେଖୁନ୍। 1050। ମାତ୍ର ମାତ୍ର 1050। ଆଚ୍ଛା ନାନୀ, ଏନ୍ତା କଲେକ୍ସନ ମାନେ ବାହାରୁ ଘିନଲେ ପାଖାପାଖି କେତେ ପଡ଼ିଯିବା? 1200, 1300, 1400। 1400 ତ ପଡ଼ିଯିବା, ନାଇଁ? ହଁ। ଦେଖୁନ୍, ଆଉ କାଣା ବାହାରିବା? ଏଇଟା 40 ସାଇଜ। 40, 40 ସାଇଜ। 40 ସାଇଜ। ଦେଖୁନ୍, ତ ଇତାର ଉଡ଼ନି ପ୍ୟାଣ୍ଟ ମାନେ ମିଲବା କି ଖାଲି ଏତ୍କି? ହଁ, ଉଡ଼ନି ମିଲବା। ମିଲବା ନାଇଁ? ସେ ସବୁ ମିଲିଯିବା। ହଁ। ଇଟା କେତେ ଟଙ୍କା ହେବା? ଇଟା 1200। 1200। ଦେଖୁନ୍, 1200 ଟଙ୍କିଆ କଲେକ୍ସନ ହେ। 1350। ଦେଖୁନ୍, 1350, ବୋଥ୍ ସାଇଡ୍ କଲେକ୍ସନ ହେ। ଆପଣମାନେ ଦେଖୁନ୍, ଆଉ ସବୁଥି ଅସ୍ତର କପଡ଼ା ଆପଣମାନଙ୍କୁ, ମାନେ ୱାର୍କ ମିଲବା। ଦେଖୁନ୍, ଇ କଲେକ୍ସନଟା ଆପଣମାନେ ପ୍ୟାଟର୍ନ ଦେଖିକି ତ ଜାନି ସାରିଥିବେ। ଇଟା ସେ ନବକୋଠି କେଁ? ହଁ। ନବକୋଠି ଡିଜାଇନ ହେଇଛେ ନା? ହଁ। ଇଟା କେତେ ପଡବା? 1350। 1350 ପଡବା। ଆର୍ ଇଟାକେ କାଁ ବୋଲସନ୍ ଯେ ଉତ୍କଳ ଲକ୍ଷ୍ମୀ? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ କଲେକ୍ସନ ଦେଖୁନ୍। 1250। 1250। ଦେଖୁନ୍, ବହୁତ ଚିପେଷ୍ଟ ପ୍ରାଇସ୍ ବତେଇଛନ୍, 1250। ଇଥି ଲାଗି ଯେ ନିଜର ପ୍ରଡକ୍ସନ ହେ, ନିଜର ଷ୍ଟିଚିଂ କରାଲାଟା ହେ, ଆପଣମାନେ ଇନକେ ଆସିକିରି ଇନର ଲାଭ ଉଠାଉନ୍। ଏଟା 1050। ମାତ୍ର 1050। ଦେଖୁନ୍, ସମ୍ବଲପୁରୀ ମିଲୁଛେ 1000 ଟଙ୍କାରୁ। ଦେଖୁନ୍, ଇଟା? 40 ସାଇଜ ସବୁ ଦେଖା। ଇଟା 40 ସାଇଜ। ହଁ। ତ ଇହାଦେ ଆମେ ଯେନ୍ଟା ଦେଖାମା ସବୁ 40। ହଁ, 1050। ମାତ୍ର 1050। ଦେଖୁନ୍, ପଶାପାଲି ୱାର୍କ ହେଇଛେ। ଇଟା ଦେଖୁନ୍, ସ୍ୱସ୍ତିକ ପ୍ୟାଟର୍ନ ପଡ଼ିଛେ, ଆଉ କାଣା ପ୍ୟାଟର୍ନ ପଡ଼ିଛେ ଦେଖୁନ୍। ଇଟା ବି 1050। ଇଟା ବି 1050। ହଁ। ବଢ଼ିଆ ବଢ଼ିଆ ଦେଖୁନ୍, ଶୁଭ ଶୁଭ ଡିଜାଇନ ମାନେ ପଡ଼ିଛେ। ଦେଖୁନ୍, ଇଥି ଟିକେ ହେଭି ୱାର୍କ ହେଇଛେ, ମୁଇଁ ଆପଣଙ୍କୁ ଦେଖାମି। ଦେଖୁନ୍, 40 ସାଇଜ ନା? ହଁ, 40। ୱାଓ, ନେକ୍ 1100। 1100। ବଢ଼ିଆ ନେକ୍ ରେ ବଢ଼ିଆ କାମ ହେଇଛେ, 1100 ବଏଲେ। ଆର୍ ଗୁଟେ ଇଟା ଦେଖୁନ୍। ୱାଓ, ଇଟା ବୋଥ୍ ସାଇଡ୍ ହେ। ଇଥି ତ ଆର୍ ହେଭି ୱାର୍କ ହେଇଛେ। ଆପଣମାନେ ଦେଖୁନ୍, ବଢ଼ିଆ କାମ ହେଇଛେ। ଇଟା ଟିକେ ମହଙ୍ଗା ପଡ଼ବା ବାଗିର ଲାଗୁଛେ। ହଁ। କେତେ ପଡ଼ବା ଇଟା? ଏ 1600 ପଡ଼ବା। 1600। ଦେଖୁନ୍, ମାତ୍ର 1600 ରେଞ୍ଜ ରଖା ହେଇଛେ, ବୋଥ୍ ସାଇଡ୍ କାମ ହେଇଛେ। ତାର ବାଦେ ଏକ୍ସଟ୍ରା ୱାର୍କ ବି ହେଇଛେ ସେଥି। ଏଟା ବି ବୋଥ୍ ସାଇଡ୍, ଏଟା ବି ଅଧିକା ଟିକେ ରେଞ୍ଜ ଆସବା। ଆରେ ବାହ, ଦେଖୁନ୍, ପଶାପାଲି କଲେକ୍ସନ ହେ, ତାର ବାଦେ ବୋଥ୍ ସାଇଡ୍ ୱାର୍କ ହେ। ଦେଖୁନ୍, କେତେ କହୁଛନ୍? ଏଟା 1900 ପଡ଼ବା। 1900 ପଡ଼ବା। ଦେଖୁନ୍, ଠିକ୍, ପଶାପାଲି ୱାର୍କ ହେଇଛେ। ତ ଆର୍ ଇଟା ଗୁଟେ ଦେଖୁନ୍, ଇଟା ବି ପଶାପାଲି ୱାର୍କ ଅଛେ। ଦେଖୁନ୍, ସପ୍ଟା ୱାର୍କ। ଆର୍ ଇତାର ବି, ଇଟା 40 ସାଇଜ ନା? ହଁ, ଏଟା 40 ସାଇଜ। ହଁ, ଇଟା କେତେ ପଡ଼ବା? 1050। 1050। ଦେଖୁନ୍, ଇଟା ୱାନ୍ ସାଇଡ୍ ଆଏ, ଆଉ ସବୁଥି ଆପଣଙ୍କୁ ଅସ୍ତର କପଡ଼ା ମିଲବା, ଆପଣମାନେ ଅଚିନ୍ତା ରହୁନ୍। ଦେଖୁନ୍, ଇ କଲେକ୍ସନଟା ସମସ୍ତଙ୍କୁ ସୁଟ୍ କରବା। ଦେଖୁନ୍, ଇହାଦେ ଖରା ସିଜନ ଆଇଲାନ, ପୁରାପୁରି ସୁତିର ଆପଣମାନେ ପିନ୍ଧୁନ୍, ବଢ଼ିଆ ରହେବା। ଇଟାର ଦାମ ନେବ ତାହେଲେ? ଏଟା ବି 1050। 1050 ନାଇଁ? ଦେଖୁନ୍, 1050 ଟଙ୍କା କଲେକ୍ସନ ହେ, ଆରାମ ସେ ସମସ୍ତେ ମାନେ ଆଫୋର୍ଡ କରି ପାରବେ, ବ୍ୟବହାର କରି ପାରବେ। ଏଟା ବି 40 size, both side. Wow, wow, both side ଦେଖୁନ୍। 1600 ପଡ଼ବା। 1600 ପଡ଼ବା। ଦେଖୁନ୍, ପୁରାପୁରି ସିମ୍ପଲ କଲେକ୍ସନ ହେ, ସମସ୍ତଙ୍କୁ ସୁଟ୍ ବି କରବା। ଦେଖୁନ୍, ପୁରା ଭଲସେ ତ ଦେଖି ପାରୁଛନ୍ ଗୁଟେ ଗୁଟେ କଲେକ୍ସନ ପ୍ରାଇସ୍ ସହିତ। ଦେଖୁନ୍, ଆଉ କଲେକ୍ସନ ମାନେ ଦେଖୁନ୍, ୱାଓ, ବଢ଼ିଆ ବଢ଼ିଆ ମାନେ ଡିଜାଇନ ହେଇଛେ, ଆପଣମାନେ ଦେଖୁନ୍। ତ ଇହାଦେ ଆପଣମାନଙ୍କୁ 42, 40 ସାଇଜ, 42 ସାଇଜ, 42 ସାଇଜର କଲେକ୍ସନ ଦେଖବାକେ ମିଲବା। ଦେଖୁନ୍ ଇ କଲେକ୍ସନ, ଇଟା କେତେ ପ୍ରାଇସ୍ ରଖିଛନ୍? 1100 ଅଛି। ମାତ୍ର 1100। ଆଚ୍ଛା, ଆଚ୍ଛା, ୱାନ୍ ସାଇଡ୍? ହଁ, ୱାନ୍ ସାଇଡ୍। ୱାନ୍ ସାଇଡ୍, ହଁ, ଠିକ୍। ମାନେ କପଡ଼ା ବି ଅଧିକା ଲାଗୁଛେ, ତ ଦାମ ବି ଅଧିକା ହେବା ହି ହେବା ଟିକେ। ତ ଦେଖମା, ଇତାର ପରେ ଡିଜାଇନ ବି ଅଛି। ଓ ଆଚ୍ଛା, ତାର ନେକ୍ ରେ ୱାର୍କ ହେଇଛେ ନାଇଁ କି? ୱାର୍କ ହେଇଛେ। ଠିକ୍ ହେ, ଠିକ୍ ହେ। ତାର ହାତର ଧଡ଼ି ଦେଖାବେ ତ? ହାତର ବର୍ଡର ଦେଖୁନ୍, ହାତର ବର୍ଡର ବି ୱାର୍କ ହେଇଛେ। ତ ଦେଖମା, ଆଉ ଏନ୍ତା କଲେକ୍ସନ ମାନେ ସ୍ପେଶାଲ ଆପଣଙ୍କର ଡିମାଣ୍ଡ ଥିଲା କି କୁର୍ତ୍ତି କଲେକ୍ସନ ଆନୁନ୍, କୁର୍ତ୍ତି ଭିଡିଓ ଆନୁନ୍। ଦେଖୁନ୍, ଖାସ୍ 1100। ଆପଣଙ୍କର ଲାଗି କଲେକ୍ସନ 1100। ମାତ୍ର 1100। ଆଉ ଦେଖୁନ୍। ଏଟା ହାଇ ନେକ୍ ବାଲା। High neck. ଆଚ୍ଛା। ବାଲା ବୋଥ୍ ସାଇଡ୍, ବୋଥ୍ ସାଇଡ୍ ନାଇଁ। ୱାନ୍ ସାଇଡ୍ ହେ? ୱାନ୍ ସାଇଡ୍ ବାଲା। ଦେଖୁନ୍, ହାଇ ନେକ୍ କଲେକ୍ସନ। ଇଟା କେତେ ବୋଲଛନ୍? 1300। 42 ସାଇଜର ଅଛେ, 1300 ବତେଇଛନ୍। ଆଉ ଦେଖମା, ଆଉ କଲେକ୍ସନ ମାନେ, ତ ରାନୀ ଇଟା ଫଟାଫଟ, ଫଟାଫଟ ଦେଖାଦେଲେ ଯିବେ। ଦେଖୁନ୍ କଲେକ୍ସନ ମାନେ। ଆର୍ କିଛିଟା ଆପଣଙ୍କୁ ଆଜି ଇ ଭିଡିଓରେ ଶାଢ଼ୀ କଲେକ୍ସନ ଦେଖା ହେବା ଭିଡିଓ ଲାଷ୍ଟରେ। ଦେଖୁନ୍। 1100, ଡିଜାଇନ ଅଛି। ଡିଜାଇନ ହେଇଛେ ନାଇଁ? 1100 ଟଙ୍କା ରେଞ୍ଜ ରଖିଛନ୍। ଆର୍ ଦେଖୁନ୍, ଆର୍ ଯଦି ଆପଣଙ୍କୁ ଏନ୍ତା ସାର୍ଟ ମାନେ ଦରକାର, ତ ସାର୍ଟ ମାନେ ବି ଆଭେଲେବଲ ଅଛେ, ସମ୍ବଲପୁରୀ ସାର୍ଟ। ଏଟା 1050। ଦେଖୁନ୍, 1050। ଏଟା ସବୁ ୱାନ୍ ସାଇଡ୍ ନା? ହଁ, ହଁ। ଠିକ୍। ଏଟା ସବୁ 42 ସାଇଜରେ ଦେଖା ହଉଛେ। 42। ଦେଖୁନ୍, ଆପଣମାନେ ଅଚିନ୍ତା ରହୁନ୍, ଇହାଦେ ଆପଣମାନେ ଯାହା ବି ଦେଖବେ, 42 ସାଇଜରେ ଦେଖବେ। ଇଟା କେତେ ବୋଲୁଛନ୍? ଏଟା 1100। 1100, ବହୁତ ବଢ଼ିଆ। ସବୁ ୱାନ୍ ସାଇଡ୍ ଆଏବା ନା? ହଁ। ଠିକ୍, ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ଆପଣମାନେ ଫୁଲ୍ ସ୍କ୍ରିନରେ କଲେକ୍ସନ ମାନେ ଦେଖି ପାରୁଛନ୍। 1050। ମାତ୍ର 1050। ଆରେ ବାହ। ଆଚ୍ଛା, ଆଚ୍ଛା, ମାନେ ବୁଟି ୱାର୍କ ହେଇଛେ ନାଇଁ? ହଁ। ବହୁତ ବଢ଼ିଆ। ତ କ୍ୱାଲିଟି, ଫୁଲ୍ କ୍ୱାଲିଟି ମେଣ୍ଟେନ୍ କରା ହେଇଛେ କଲେକ୍ସନ ଥି। ଦେଖୁନ୍, ଇତାର କେନ୍ତା କାମ ହେଇଛେ ଦେଖୁନ୍। କଲେକ୍ସନ ଖାଲି, ଆଚ୍ଛା, ଇଟା ସେ ପାଇପିଂ ୱାର୍କ ହେଇଛେ। ଠିକ୍, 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 ଠିକ୍। ବହୁତ ବଢ଼ିଆ। ଇଟା କେତେ ବୋଲୁଛନ୍? ଇଟା ବି 1050। 1050। ଠିକ୍। ଆର୍ ଦେଖମା, ତ ଆଜିର ଭିଡିଓରେ ଏତ୍କି ହିଁ କଲେକ୍ସନ ଆପଣଙ୍କୁ ଦେଖାବା। ଅଧିକା କଲେକ୍ସନ ପାଇବାକେ ଚାହୁଁଛନ୍ ତ ଯେନ୍ ଆଡ୍ରେସ ଦିଆ ହେଇଛେ ସେଠି ଭିଜିଟ କରୁନ୍। 1100 ପଡ଼ବା। ଖାଲି 1100 ପଡ଼ବା। ଇଟା ବୋଥ ସାଇଡ୍। ଇଟା ବୋଥ ସାଇଡ୍ ହେ। ଦେଖୁନ୍, କାମ ଦେଖୁନ୍। 1100 ଇଟା ରେଞ୍ଜ ରଖା ହେଇଛେ। ଆଉ ବେଶୀ କଲେକ୍ସନ ନାଇନ, ଆପଣମାନେ ଭିଡିଓକେ ଏଣ୍ଡ ତକ୍ ଦେଖୁନ୍। ଆର୍ ଦେଖୁନ୍, ଆପଣଙ୍କର ଯାହା ଡିମାଣ୍ଡ ଥିଲା, ଇ ଗୁଟେ ଭିଡିଓରେ ଆପଣଙ୍କର ସବୁ ଡିମାଣ୍ଡ ପୁରା ହେଇଗଲା। ଇ ବି 1100। ମାତ୍ର 1100। ତ ଯଦି ଆପଣଙ୍କୁ ଆଉ କିଛି କଲେକ୍ସନ ଦେଖବାର ଅଛେ, କେନ୍ ଡିଜାଇନ ଉପରେ ଦେଖବାର ଅଛେ, ତ ଆପଣମାନେ କମେଣ୍ଟ କରୁନ୍। ବୋଥ ସାଇଡ୍ ହେ? ହଁ। ଆରେ ବାହ, ଦେଖୁନ୍ କେନ୍ତା ୱାର୍କ ହେଇଛେ। ବହୁତ ବଢ଼ିଆ ପେଚ୍ ୱାର୍କ କାମ ହେଇଛେ, ଆପଣମାନେ ଦେଖି ପାରୁଛନ୍। ଇତାର ବଡି ସାଇଡ୍ ଦେଖୁନ୍। ଆଚ୍ଛା, ପୁରା ଆମ୍ନା ସାମ୍ନା ସମାନ ରହୁଛେ ନି? ସମାନ ଅଛି। ଇଟା କେତେ ରେଞ୍ଜ ରଖିଛନ୍? 1400। 1400। ବହୁତ ବଢ଼ିଆ, ମାନେ ସୁନ୍ଦର କଲେକ୍ସନ ଆଉ ମାତ୍ର 1400 ରେଞ୍ଜରେ ରଖିଛନ୍। ହାତ ପାଇପିଂ। ଆଚ୍ଛା, ହାତରେ ଫେର୍ ଦେଖୁନ୍ ପାଇପିଂ ୱାର୍କ ହେଇଛେ। ଆର୍ ଦେଖୁନ୍ ଇତାର ନେକ୍ ୱାର୍କ ଆପଣଙ୍କୁ ଦେଖାମି। ଆରେ ଦେଖୁନ୍, ଆର୍ ତାର ହ୍ୟାଣ୍ଡରେ ଦେଖୁନ୍, ବହୁତ ବଢ଼ିଆ କାମ ହେଇଛେ। ଦେଖି ପାରୁଛନ୍। ତ ଇଟା କେତେ ଟଙ୍କା ହେବା? 1050। 1050। ସମସ୍ତେ ଆରାମସେ ଘିନି ପାରବେ, ଦୁଇ ଦୁଇ ଖଣ୍ଡ, ତିନି ତିନି ଖଣ୍ଡ, ଚାରି ଚାରି ଖଣ୍ଡ ଆରାମସେ ଘିନି ପାରବେ। ଦେଖୁନ୍, ପୁରାପୁରି ଚିପ୍ ପ୍ରାଇସରେ ଇନୁ ଆପଣଙ୍କୁ ପ୍ରୋଭାଇଡ କରା ହଉଛେ। ଇ ବି 1050। 1050, ଠିକ୍। ଆଉ ଇଟା ଗୁଟେ କେନ୍ତା କାମ ହେଇଛେ ଇଟା? ଇଟା ଗୁଟେ ଡିଜାଇନ ହେଇଛେ। ଆରେ ବାହ, ବଢ଼ିଆ ଡିଜାଇନଟେ ହେଇଛେ ଦେଖୁନ୍, ଚାଇନିଜ ଡିଜାଇନ ହେଇଛେ ଦେଖୁନ୍, ପୁରା କୁଙ୍ଗଫୁ କରାଟେ ଲେଖେନ୍ ଦିଶୁଛେ। ଇଟା କେତେ ଟଙ୍କା ହେବା? 1100। ମାତ୍ର 1100? ହଁ। ଦେଖୁନ୍, କାମ ଦେଖୁନ୍, ଖାଲି 1100 ରେଞ୍ଜ ରଖା ହେଇଛେ। ଆଉ ଦେଖମା କେନ୍ କିସମର କଲେକ୍ସନ ମାନେ ଅଛେ। ବହୁତ ଆପଣଙ୍କ ଡିମାଣ୍ଡ ଥିଲା, କମେଣ୍ଟ ଥିଲା, ଡଲା ଡଲା ଭାର ଭାର ଥିଲା, ମୁଇଁ ବିଲକୁଲ ବି କଭର କରି ନାଇଁ ପାରୁଥିଲି, ଫିଲ୍ କରି ନାଇଁ ପାରୁଥିଲି। 1050। 1050। ଦେଖୁନ୍, ଇଟା ସବୁ 42 ସାଇଜ ଦେଖା ଚାଲିଛେ ନାଇଁ? ହଁ, 42। ସବୁ 42 ସାଇଜ ଦେଖା ଚାଲିଛେ। ହଁ, ହଁ। ଦେଖୁନ୍, ଇ କଲେକ୍ସନ, ଇଟା ବି 42 ହେ। ହଁ। ଆଉ ପଡ଼ବା ଆମକୁ ଇଟା? 1100। ଖାଲି 1100? ହଁ। ବହୁତ ବଢ଼ିଆ, 1100। ତାର ବାଦେ ଦେଖୁନ୍, ଇ କଲେକ୍ସନ ଦେଖୁନ୍, କଲେକ୍ସନ। 1050। 1050। ବଢ଼ିଆ। ଟେରାକୋଟା ସାଙ୍ଗେ ଘର ଡିଜାଇନ, ଘର ସାଙ୍ଗେ ଟେଢା ସପ୍ଟା। ବଢ଼ିଆ। ଆଉ ଦେଖୁନ୍, ଆଉ ଦେଖୁନ୍, ଲାଷ୍ଟ ଇ ଥାପି ରହେଲା, ଇଥି ଦେଖୁନ୍ କେନ୍ତା କାମ ହେଇଛେ। ଇଟା କେତେ ବୋଲୁଛନ୍? ଇଟା ବି 1050। 1050। ଇଟା 44 ସାଇଜ। ଇଟା 44 ସାଇଜ ଆଏବା। 44 ସାଇଜ। ସବୁ ସାଇଜ, ସବୁଟା 44 ଆଏବା। 44। ଠିକ୍। ଦେଖୁନ୍, ମାନେ ନିଜର କଲେକ୍ସନ ଦେଖୁନ୍, ଓନ୍ ପ୍ରଡକ୍ସନ ହେ। ଇଟା ବୋଥ ସାଇଡ। ଇଟା ବୋଥ ସାଇଡ ହେ। ତ ଟିକେ ମହଙ୍ଗା ବି ଆଏବା, କପଡ଼ା ବି ଜହ ଅଛେ। ହଁ, 1350 ଆସବା। 1350? ବାପରେ, 1600, 1700, 1800 ତକ୍ ହେବାର କଥା, 1350 ବତେଇଛନ୍। ଆଉ ଦେଖୁନ୍, ଇଟା ପର୍ପଲରେ ବହୁତ ବଢ଼ିଆ ଲାଗୁଛେ ଇ କଲରଟା। 1250। ମାତ୍ର 1250। ଇଟା ୱାନ୍ ସାଇଡ୍ ହେ? One side. One side, 1250। ସବୁ ଆପଣଙ୍କୁ 44 ସାଇଜରେ ଦେଖା ହଉଛେ, ଆଉ ଅସ୍ତର କପଡ଼ାର ୱାର୍କ ମିଲୁଛେ। ଇଟା ବୋଥ ସାଇଡ୍ ଅଛେ। ଇଟା ବୋଥ ସାଇଡ୍ ହେ। ଦେଖୁନ୍, ବୋଥ ସାଇଡ୍ କଲେକ୍ସନ ଟେରାକୋଟା ଡିଜାଇନ ଥି ମିଲୁଛେ। ଇଟା କେତେ ପଡ଼ବା? 1450। 1450। ବଢ଼ିଆ ସୁନ୍ଦର ସୁନ୍ଦର ବଛା ବଛା କଲେକ୍ସନ, ଯେନ୍ଟା ବି ଦେଖିଲେ ଭଲ୍ ଲାଗୁଛେ। ଇଟା କାଣା ଘେର୍ ବାଲା କେଁ ଇଟା? ନାଇଁ। ଆଚ୍ଛା, ଦେଖୁନ୍। ଆଚ୍ଛା, ସେଟା ବି ଦେଖା ହେବା ନାଇଁ? ହଁ। ଦେଖୁନ୍, ଇଟା କେତେ ପଡ଼ବା? ଇଟା 1100 ପଡ଼ବା। 1100 ପଡ଼ବା। ବହୁତ ବଢ଼ିଆ। ଆର୍ ଦେଖୁନ୍, ଇଟା ବୋଥ ସାଇଡ୍ ଅଛେ। ଇଟା ବୋଥ ସାଇଡ୍ ହେ। ତ ଆପଣମାନେ ସବୁ କିଛି ଜାନି ପାରୁଛନ୍, କେନ୍ଟା ୱାନ୍ ସାଇଡ୍ ହେ, ବୋଥ ସାଇଡ୍ ହେ, ସବୁ ଜାନି ପାରୁଛନ୍। ଆପଣଙ୍କ ଡାଉଟ୍ କେନ୍ସି ଥି ନାଇଁ ରହିବାର, ନାଇଁ ହଉଥିବା। ଦେଖୁନ୍, ଇଟା କେତେ ପଡ଼ବା? ଇଟା 1650। 1650 ଟଙ୍କା। ଦେଖୁନ୍, ବୋଥ ସାଇଡ୍ କଲେକ୍ସନ ହେ, 1650। ତାର ବାଦେ ଦେଖୁନ୍। ଇଟା ବି ବୋଥ ସାଇଡ୍ ଅଛେ। ବୋଥ ସାଇଡ୍ ହେ ନାଇଁ? ଦେଖୁନ୍, ଇଥି ଟିକେ ଏକ୍ସଟ୍ରା ୱାର୍କ ହେଇଛେ, ଆପଣମାନେ ଦେଖିପାରବେ। ଦେଖୁନ୍, ଇତାର ଘେରର ବର୍ଡର ଥି ଏନ୍ତା ୱାର୍କ ହେଇଛେ, ନେକ୍ ଥି ଦେଖୁନ୍ ଏନ୍ତା କାମ ହେଇଛେ, ଆର୍ ତାର ହ୍ୟାଣ୍ଡର ବର୍ଡରରେ ଦେଖୁନ୍ କେନ୍ତା କାମ ହେଇଛେ। ଠିକ୍। ଇଟା କେତେ ଟଙ୍କା ଆଏବା? ଇଟା 1950। 1950 ପଡ଼ବା। ଠିକ୍। ଆଉ ଦେଖମା କଲେକ୍ସନ ମାନେ, ଭେରାଇଟି ମାନେ। ଇଟା ୱାନ୍ ସାଇଡ୍। ଇଟା ୱାନ୍ ସାଇଡ୍ ବାଲା ହେ। ତ ଯେ ବି ମାନେ ଅନଲାଇନ ଥି ପରଚେସ କରୁଛନ୍ କି ଅଫଲାଇନ ଥି ମାନେ ଘିନୁଛନ୍, ସ୍କ୍ରିନଶଟ ରଖବେ, ଆଏବେ, ଆପଣଙ୍କୁ ସୁବିଧା ହେବା। ଇଟା କେତେ ବୋଲୁଛନ୍? 1100। 1100, 44 ସାଇଜ୍ ଏ। 44। ଦେଖୁନ୍, ଯାହା ଆମେ ଦେଖମା ସବୁ 44 ସାଇଜ୍ ଏ। 1100। ଇଟା ବି ପଡ଼ବା 1100। 44 ସାଇଜ୍, 1100 ଟଙ୍କା ରେଞ୍ଜ ରଖିଛନ୍। ଦେଖୁନ୍, ଇ କଲେକ୍ସନ। ଇଟା ବୋଥ୍ ସାଇଡ୍ ଅଛି। ୱାଓ, ଇତାର ୱାର୍କ ଆପଣମାନେ ଦେଖୁନ୍, ବହୁତ ସୁନ୍ଦର ଡିଜାଇନ ଦିଆ ହେଇଛେ ନେକ୍ ରେ, ଦେଖୁନ୍, ଆଉ ହାତ ରେ ବି ୱାର୍କ ହେଇଛେ ବୋଥ ସାଇଡ୍ ରେ। 44 ସାଇଜ୍ ଏ। କେତେ ହେବା ଇଟା? ଏଟା 1600। 1600। ଠିକ୍। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ, ଇଟା ଗୁଟେ କେନ୍ତା ଡିଜାଇନ ହେଇଛେ, ମୋର୍ ଦିମାଗ ତ ନାଇଁ ଢୁକବାର। ଆପଣମାନେ ଦେଖୁନ୍, ପୁରାପୁରି ନୂଆ ପ୍ୟାଟର୍ନ ଏ। ତାର ନେକ୍ ଟା କେନ୍ତା କାମ ହେଇଛେ? ଆରେ ବାହ, ଦେଖୁନ୍, ନେକ୍ ଥି ବଢ଼ିଆ କାମ ହେଇଛେ। ଇଟା ବି ବୋଥ ସାଇଡ୍ ବୋଧେ? 1100, 1100। ଇଟା ୱାନ୍ ସାଇଡ୍। ଆଚ୍ଛା, 1100। ଚଲୋ, ବଢ଼ିଆ। ତାର ବାଦେ ଆଉ ଦେଖମା, ସବୁ କଲେକ୍ସନ ଦେଖମା, ଯାହା ଅଛେ, ସବୁ ଦେଖମା। ଆଉ ଦେଖୁନ୍, ଇଥି କେନ୍ତା କାମ ହେଇଛେ। ଇଟା ଦୁଇଟା କପଡ଼ା ଅଛେ ନା ଇଟା? ହଁ, ଦୁଇଟା କପଡ଼ା ହେ। ମାନେ ପେଚୱାର୍କ କାମ ହେଇଛେ। ଇଟା କେତେ ବୋଲଛନ୍? 1150। 1150। ୱାନ୍ ସାଇଡ୍ ବାଲା ହେ? ୱାନ୍ ସାଇଡ୍ ବାଲା। ଠିକ୍। ଆଉ ବେଶୀ ନାଇଁ। ଇଟା ବୋଥ ସାଇଡ୍ ହେ। ଆରେ ବାହ, ଏଇଠି ଦେଖୁନ୍, ଆଉ ହେଭି କାମ ହେଇଛେ ଦେଖୁନ୍, ପୁରାପୁରି 5-6 ହଜାର ଟଙ୍କାର କଲେକ୍ସନ ବି ହାର ମାନି ଯିବା। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଇଟା କେତେ ବୋଲଛନ୍? ଏଟା ବି 1600। ମାତ୍ର 1600। ବଢ଼ିଆ ଡିଜାଇନ ହେଇଛେ। ଆଉ ଦେଖୁନ୍, ହେନ୍ତେ ଆହୁରି କଡ଼ା କଡ଼ା କଲେକ୍ସନ ମାନେ ଅଛେ, ସବୁ କିଛି ଭିଡିଓରେ ଆମେ ଦେଖମା। ଦେଖୁନ୍, ଇଥି କେନ୍ତା କାମ ହେଇଛେ, ପୁରାପୁରି ସିମ୍ପଲ ସିମ୍ପଲ କାମ ମାନେ, ଆଉ 46 ସାଇଜରେ ଅଛେ। ଇଟା କେତେ ପଡ଼ବା? ଏଟା 1050। 1050। ଠିକ୍। ଆର୍ ବେଶୀ କଲେକ୍ସନ ନାଇଁ ରହେଲା। ଦେଖୁନ୍, ତାର ବାଦେ ଆମେ ଗୁଡ଼ାଦୁ ଶାଢ଼ୀ କଲେକ୍ସନ ଦେଖମା, ଆଉ ସାର୍ଟ କଲେକ୍ସନ ମାନେ ବି ଦେଖମା। ଆପଣଙ୍କୁ ଦରକାର ତ ଆପଣମାନେ ଅର୍ଡର କରିପାରବେ। ତ ଇ କଲେକ୍ସନ ଆପଣମାନେ ଦେଖିନେଲେ, ଇଟା ତ ବହୁତ ମହଙ୍ଗା ଲେଖା ଲାଗୁଛେ। 1100। ମାତ୍ର 1100। 1100। ଠିକ୍। ଆଉ ଦେଖୁନ୍, ଆରେ ବାହ, ଇଟା ତ ଆର୍ ହେଭି କଲେକ୍ସନ ହେ। ଦେଖୁନ୍, କେତେ ସାରା ଡେଙ୍ଗ କରିଦେଲେନ ଆପଣମାନେ। ଦେଖୁନ୍, ରଖବାର୍ ଲାଗି ଜାଗା ବି ନାଇଁ ହେବାର୍। ଦେଖୁନ୍, କେତେ ସୁନ୍ଦର ୱାର୍କ ହେଇଛେ। ଆପଣମାନେ ଦେଖୁନ୍, ସାଙ୍ଗେ ସାଙ୍ଗେ ବାଛି ନେଇଯିବେ ଇନ୍ତା କଲେକ୍ସନ। ଇ ଗୁଟେ ଗୁଟେ ଡିଜାଇନ, ଗୁଟେ ଗୁଟେ ପିସ୍ ମିଲବା କି? ଦୁଇ ପିସ୍, ତିନି ପିସ୍ ଲେଖା ମିଲିଯିବା ନାଇଁ? ଚଲୋ, ଠିକ୍। ସେମ୍ ସେମ୍ ଡିଜାଇନ ନାଇଁ ଦେଖା ହେ। ଆଚ୍ଛା, ଆଚ୍ଛା। ତ ଇତାର ପ୍ରାଇସ୍ ଆମକୁ କ୍ଲିୟର କରବେ? ଇ 1200। 1200। ଆଚ୍ଛା, ଆଚ୍ଛା, ଠିକ୍। ତାର ବାଦେ, ଆରେ ବାହ, ଇଟା ତ ଆର୍ କଡ଼ା କଲେକ୍ସନ ହେ। ଆପଣମାନେ ଦେଖୁନ୍, ୟେଲୋ ସାଙ୍ଗେ ଇଟା ବ୍ଲାକ୍ କି ଡାର୍କ କଫି ହେ? ବ୍ଲାକ୍। ବ୍ଲାକ୍ ହେ ନାଇଁ? ପୁରା ହାଉ କରୁଛେ। ଆପଣମାନେ ଦେଖୁନ୍, କିଛି ନାଇଁ ହେଲେ ବି 1500 ଟଙ୍କା ତ ମୋର୍ ହିସାବେ ହେବାର କଥା। କେତେ ପଡ଼ବା ଇଟା? 1100। ମାତ୍ର 1100। 1100 ଟଙ୍କା କଲେକ୍ସନ ଦେଖୁନ୍, ୱାନ୍ ସାଇଡ୍ ହେ। ଆର୍ ଦେଖୁନ୍, ଇ କଲେକ୍ସନ ପୁରାପୁରି ଦେଖୁନ୍, ଯାହା ଆମର୍ ନାନୀ ବହେନ୍ ମାନେ ଅଛନ୍, ଇ ଯଦି ଇ ଭିଡିଓ ଦେଖୁଛନ୍, 10-10ଟା ଲାଇକ୍ କରୁନ୍। ଦେଖୁନ୍, ଆପଣଙ୍କର ଲାଗି ଖାସ୍ ଇ କଲେକ୍ସନ ଆର୍ ଭିଡିଓ ଅନା ହେଇଛେ। ଇଟା କେତେ ପଡ଼ବା? ଏଟା ବି 1100 ପଡ଼ବା। 1100। ତାର ନେକ୍ ର କାମ ଦେଖୁନ୍, ପୁରାପୁରି ଆଇରନ୍ ମ୍ୟାନ୍ ଲେଖେନ୍ ଡିଜାଇନ ହେଇଛେ। ଆଉ ଦେଖମା ବାକି କଲେକ୍ସନ ମାନେ ଯାହା ଅଛେ। ଆରେ ବାହ, ଇଥି ତ ଆର୍ ହେଭି କଲେକ୍ସନ ହେଇଛେ। ଦେଖୁନ୍, ଆପଣଙ୍କୁ ଇଥି ଗୁଟେ ହୀରାର ଡିଜାଇନ ମିଲବା। ଦେଖୁନ୍, ଇଟା ସିଙ୍ଗଲ କପଡ଼ା କି ପେଚୱାର୍କ କାମ ହେଇଛେ? ସିଙ୍ଗଲ କପଡ଼ା ନା? ସିଙ୍ଗଲ କପଡ଼ା। ସିଙ୍ଗଲ। ସିଙ୍ଗଲ କପଡ଼ା। ଆର୍ ଦେଖୁନ୍, ନେକ୍ ରେ କେନ୍ତା କାମ ହେଇଛେ। ତାର ହାତର କାମ? ହାତର। ଆଚ୍ଛା, ଏନ୍ତା ହେଇଛେ ନାଇଁ? ଠିକ୍, ଠିକ୍, ଠିକ୍। ୱାନ୍ ସାଇଡ୍ ହେ? 44 ହେ ନାଇଁ? କେତେ ପଡ଼ବା ଇଟା? ଇଟା ବି 1100 ପଡ଼ବା। 1100 ପଡ଼ିଯିବା। ତାର ବାଦେ ଦେଖୁନ୍, ଆଉ କଲେକ୍ସନ ଦେଖୁନ୍। ୱାଓ, ବଢ଼ିଆ ବଢ଼ିଆ କଲେକ୍ସନ। ସବୁ କିଛି ଆପଣମାନେ ଫୁଲ୍ ସ୍କ୍ରିନରେ ଦେଖି ପାରୁଛନ୍। ଇଟା କେତେ ପଡ଼ବା? ଇଟା ବି 1100 ପଡ଼ବା। ପୁରାପୁରି କମ୍ ଦାମରେ ସବୁ କଲେକ୍ସନ ଆମକୁ ମିଲୁଛେ। ଦେଖୁନ୍, ଇ କଲେକ୍ସନ। ୱାଓ, ଆର୍ ଜବରଦସ୍ତ ଲାଗୁଛେ। ଦେଖୁନ୍, ପିଓର ସମ୍ବଲପୁରୀ ଡିଜାଇନ, ପିଓର ସମ୍ବଲପୁରୀ ଡିଜାଇନ ଦେଖୁନ୍। ଇଟା କେତେ ଟଙ୍କା ହେବା? ଇଟା ବି 1100 ଆସବା। ମାତ୍ର, ମାତ୍ର 1100। ଆର୍ ଦେଖୁନ୍, ଇ କଲେକ୍ସନ ଫୁଲ୍ ସମ୍ବଲପୁରୀ ଡିଜାଇନ ଦେଖୁନ୍, ପିଓର ସମ୍ବଲପୁରୀ ଡିଜାଇନ ଉପରେ ଆପଣଙ୍କୁ ଇ କଲେକ୍ସନ ମିଲବା। ଦେଖୁନ୍ କଲେକ୍ସନ। ଇତାର ବଡି, ଇତାର ପଛାଡ଼େ କେନ୍ତା କାମ ହେଇଛେ? ପ୍ଲେନ୍। ପ୍ଲେନ୍ ରହୁଛେ। କେତେ ଟଙ୍କା ହେବା ଇଟା? ଇଟା ବି 1100 ଆସବା। ଖାଲି 1100 ଟଙ୍କା ପଡ଼ବା। ଠିକ୍। Shipping charges free. Shipping charges free? ଯେ କେନ୍ତା ଆମର ସମ୍ବଲପୁରରେ ନା ଓଡ଼ିଶାରେ ନା ପୁରା ଇଣ୍ଡିଆରେ? ସବୁଆଡ଼େ। ସବୁଆଡ଼େ। ଦେଖୁନ୍, ତ ଆପଣମାନେ ଯେନ୍ସି ଏରିଆରେ ବି ଥାଇକିରି ମଗଉନ୍, ଆପଣଙ୍କୁ ଶିପିଂ ଚାର୍ଜ ନାଇଁ ଲାଗେ। ଏନ୍ତା କିଛି ଅଛେ, ମାନେ କିଛି ପ୍ରାଇସ୍ ଉପରେ କି ଏତ୍କିରୁ ଏତ୍କି ଭିତରେ ଘିନଲେ ଶିପିଂ ଲାଗବା ନାଇଁ ଲାଗବା, ହେନ୍ତା କିଛି ଅଛେ କି କେନ୍ତା? ହେନ୍ତା ନାଇଁ କିଛି। ଯେନ୍ଟା ବି ନେଲେ ଶିପିଂ ଫ୍ରି ଏ। ହଁ। ଠିକ୍। ତ ଇଟା କ୍ଲିୟର କରବେ? ହଁ। ଇଟା ବି 1100। 1100 ଟଙ୍କା। ଦେଖୁନ୍, ଇ କଲେକ୍ସନ ପୁରାପୁରି ହେଭି ୱାର୍କ ହେଇଛେ ନାନୀ। ଇଟାକେ ହାଇନେକ୍ ବୋଲସନ୍ କେଁ? ହଁ। ଆଚ୍ଛା, ଲମ୍ବା ଟୋଟି ବାଲା ନାଇଁ? ହଁ। ଠିକ୍। ଆର୍ ପଛାଡ଼େ କେନ୍ତା କାମ ହେଇଛେ? ପ୍ଲେନ୍ ଅଛି। ପ୍ଲେନ୍ ରହୁଛେ ନାଇଁ? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ପୁରାପୁରି ଏଣ୍ଟିକ୍ ୱାର୍କ ରହେବା। ଆଉ ଆପଣମାନେ ଅଚିନ୍ତା ରହୁନ୍, ଆପଣମାନଙ୍କୁ ସବୁ କୁର୍ତ୍ତୀରେ ଅସ୍ତର କପଡ଼ା ମିଲବା, ପୁରାପୁରି କ୍ୱାଲିଟି ସାଙ୍ଗେ କଲେକ୍ସନ ଦିଆ ହଉଛେ। କେତେ ବୋଲଛନ୍ ଏଇଟା? 1300। ମାତ୍ର, ମାତ୍ର 1300 ଟଙ୍କା। ଠିକ୍। ଆଉ ଦେଖୁନ୍ ଇ କଲେକ୍ସନ, ଆପଣମାନେ ଯଦି ଗୁଟେ ଡିଜାଇନ କି ଦୁଇ ତିନ୍ ପିସ୍ ମଗାବାକେ ଚାହେଁବେ ତ ସେଟା ବି ମିଲିଯିବା। ଦେଖୁନ୍ ଇ କଲେକ୍ସନ, ଇଏ ବାବୁ, ଏଇଟା ତ ଆର୍ ଡିଜାଇନ ହେଇଛେ। ଏଇଟା ଗୁଟେ ଲେସ୍ ହିସାବେ ହେଇଛେ, ମାନେ କିଏ ପତଲା ଥିବ ବେଲେ ହେଟା ଘିଚିକିରି ଟାଣିକିରି। ଠିକ୍ ହେ, ଠିକ୍ ହେ, ଠିକ୍ ହେ। ତ ଏଇଟା କେତେ ବୋଲଛନ୍? ଏଇଟା ବି 1100। 1100 ଟଙ୍କା। ତ ସେଟା ଗୁଟେ, ସେଟା ରହିଗଲା ଜି। ତ ଏଇଟା ଗୁଟେ ଦେଖୁନ୍, ଲାଷ୍ଟ କଲେକ୍ସନ। ଆଉ ସେ ଗାଉନ ଘେର ବାଲା ନାଇଁ ଦେଖାଲେ ଯେ? ଘେର ବି ଦେଖାମୁ। ଦେଖାବେ ତ? ଆଚ୍ଛା, ଏଇଟା କେତେ ବୋଲଛନ୍? ଏଇଟା ବି 1050। 1050। ଦେଖୁନ୍, ଘେର କୁର୍ତ୍ତି ଦେଖୁନ୍, ଆପଣମାନେ ଘେର କୁର୍ତ୍ତି, ଘେର କୁର୍ତ୍ତି କହୁଥିଲେ, ଦେଖୁନ୍। ଏଇଟା 40 ସାଇଜ। 40 ସାଇଜ। ହଁ। ଦେଖୁନ୍, କେତେ ଘେର ପଡୁଛେ, ଆପଣମାନେ ଦେଖୁନ୍। ଆଉ ତାର ଘେରର ବର୍ଡର ଦେଖୁନ୍ କେନ୍ତା କାମ ହେଇଛେ। କେତେ ଟଙ୍କା ବା? 1700। 1700। ଦେଖୁନ୍, 2200, 2500 ଟଙ୍କିଆ କଲେକ୍ସନ ମାତ୍ର, ମାତ୍ର 1700 ଟଙ୍କା ପଡବା। ଦେଖୁନ୍, ଇଟା ବି ଆପଣଙ୍କୁ 40, 40? 42। 42 ସାଇଜ ପଡବା ନାଇଁ? ଠିକ୍। ଇଟା କେତେ ହେବା? ଇଟା ବି 1400। 1400। ତ ଆପଣମାନେ ଇନେ ଆସୁନ୍, ଭିଜିଟ କରୁନ୍। ଆଜି ମତେ ମାଫ କରବେ, ବାଟଘାଟ ମୁଇଁ ଦେଖେଇ ନାଇଁ ପାରଲି। ବାଟଘାଟର ମାନେ ଆଡ୍ରେସ ଯେନ୍ଟା ମୁଇଁ ଡିସପ୍ଲେରେ ବି ଶୋ କରିଦେଇଛେ, ଆଉ ଡିସକ୍ରିପସନ ଥି ବି ଦିଆ ହେଇଛେ। ଆପଣମାନେ ସେନୁ ଦେଖିକିରି ନାନୀଙ୍କର ସାଙ୍ଗେ କଣ୍ଟାକ୍ଟ କରିପାରବେ। ଆପଣଙ୍କୁ ଇନେ ଅନଲାଇନରେ ମିଲବା, ଅଫଲାଇନରେ ମିଲବା, ସମ୍ବଲପୁରୀ କୁର୍ତ୍ତି ସାଙ୍ଗେ ସମ୍ବଲପୁରୀ କଟନ ଶାଢ଼ୀ ଆଉ ପାଟ ଶାଢ଼ୀ ବି ମିଲବା। ଆପଣମାନେ ଇନେ ଆସୁନ୍, ତାର ବାଦେ ଆପଣମାନେ ଜାନିପାରବେ ଇନର କ୍ୱାଲିଟି କେନ୍ତା ଅଛେ ଆଉ ପ୍ରାଇସ୍ କେନ୍ତା ଅଛେ। ତ ମୁଇଁ ଆଶା କରୁଛେ ଆପଣଙ୍କୁ ଆଜିର ଭିଡିଓ ବହୁତ ଭଲ ଲାଗିଥିବା। ଫେର୍ ଭେଟ ଘାଟ ହେବା ଆପଣଙ୍କ ସାଙ୍ଗେ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି। ଜୁହାର, ବାଏ ବାଏ।